ତ ଇନୁ ଆମର ଅଛେ ଇକତର ବେଡସିଟ୍। ଆଜ୍ଞା। ଇନୁ ଇଟା ସବୁ 800 ଟଙ୍କା ଲେଖା ପଡୁଛେ। 800 ଟଙ୍କା? ହଁ, double bed with pillow cover. ଆଚ୍ଛା। ତାରପରେ ଇନୁ ଦେଖୁନ୍, ଇଟା ଯୋଡ଼ ଆସବା, ମିକ୍ସ ପାଟ ଯୋଡ଼। ଆଚ୍ଛା। ଇଟା 2300 ଟଙ୍କା ଲେଖା ପଡୁଛେ। 2300 ଟଙ୍କା? 2300 ଟଙ୍କା ମିକ୍ସ ପାଟ। ଇଟା ଗୁଟେ ଖୁଲିକି ଆମେ ଦେଖିଦେମା। ହଁ, ହଁ, ହଁ। ଇଟା ମିକ୍ସ ପାଟ ଅଛେ। ତ ଆଜିର ଭିଡିଓ ଫୁଲ ଇନଫରମେଟିଭ ଭିଡିଓ ହେ, ବିଲକୁଲ ବି ମିସ୍ ନାଇଁ କରବେ। 2300 ଟଙ୍କା ପଡୁଛେ। ଦେଖୁନ୍, ମିକ୍ସ ଯୋଡ଼ ହେ, ନାଇଁ କେଁ? ମିକ୍ସ ଯୋଡ଼ ଆସିଯିବା, ବହୁତ କଲର, ବହୁତ ଡିଜାଇନ ଆସିଯିବା। ଆଚ୍ଛା। ତାରପରେ ଇଟା ସିଙ୍ଗଲ ବେଡସିଟ୍, ମିଡିୟମ ବେଡସିଟ୍। ଆଚ୍ଛା। ଡବଲ ବେଡସିଟ୍ ସମ୍ବଲପୁରୀର। ହଁ। ତାରପରେ ଇଟା ଯୋଡ଼ ଆସବା। ସୂତା ଉପରେ? ସୂତା ଉପରେ ଯୋଡ଼। ହଁ। ଯୋଡ଼, ତାରପରେ ଇଆଡ଼େ ବି ଯୋଡ଼ ଅଛେ। ଆଚ୍ଛା। ଆର ଇଟା ଅଛେ ସବୁ ଡ୍ରେସ ମେଟେରିଆଲ। ଡ୍ରେସ ମେଟେରିଆଲର ଆମେ ଗୁଟେ ସେପାରେଟ ଭିଡିଓ କର୍ମା। ହଁ। ଇଟା ଡ୍ରେସ ମେଟେରିଆଲ ଅଛେ। ସବୁ ଭେରାଇଟିର 1000 ଟଙ୍କାରୁ ଡ୍ରେସ ମେଟେରିଆଲ ଆମର ପାଖେ ଷ୍ଟାର୍ଟ ହେସି ଲେଡିଜ ମାନଙ୍କର। ଆଚ୍ଛା। ପୁରା ସେଟ୍ ଆସବା। ତାରପରେ ଇଟା ଜେଣ୍ଟସ ଜ୍ୟାକେଟ ମାନେ ଆସବା, ହାଫ ଜ୍ୟାକେଟ ମାନେ, ବ୍ଲେଜର ଗୁଡ଼ାକ। ଦେଖୁନ୍ କଲେକ୍ସନ ମାନେ। ଆର୍ ଆଜ୍ଞା, ଇ ନାନୀ ବହିନ ମାନଙ୍କର ଲାଗି କିଛି ନାଇଁ ବତାଲେ ଯେ ସେମାନେ କାଇଁ ଦୋଷ କରିଛନ୍? କୁର୍ତ୍ତି, କୁର୍ତ୍ତା ଉପରେ କିଛି? ହଁ, କୁର୍ତ୍ତି ଅଛେ। ହଁ। କୁର୍ତ୍ତି ବି ଅଛେ, ସେଟା ଆମେ ହ୍ୟାଙ୍ଗିଂ କରିକି ନାଇଁ ରଖି। ଆଚ୍ଛା। ଏ ଦିନୁ ଅଛେ କୁର୍ତ୍ତି, ଯେନ୍ତା ଗୁଟେ ଦୁଇଟା ଆମେ ଡିସପ୍ଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା କୁର୍ତ୍ତି ଗୁଡ଼ାକ ଅଛେ। ଆଚ୍ଛା, ଆଚ୍ଛା। ଗାଉନ ସବୁ ଭେରାଇଟି ଆସବା। ସବୁ ଆଭେଲେବଲ ଅଛେ। ହଁ, କୁର୍ତ୍ତି ଆମର ପାଖେ 800 ଟଙ୍କାରୁ ଅଛେ। ଆଉ ଦଦା ଭାଇ ମାନଙ୍କର ଲାଗି? ହଁ, ସାର୍ଟ ଆସବା, ସର୍ଟ ଢିଲା ଆସବା, ଢିଲା ଆସବା। ଆଚ୍ଛା। ଏଟା ସାର୍ଟ ଆମର ପାଖେ 500 ଟଙ୍କାରୁ ଅଛେ। ହଁ। ଆଉ ସର୍ଟ ଢିଲା ଏଟା 650, ଲଙ୍ଗ ଢିଲା 900। ହଁ। ସବୁ ଭେରାଇଟିର ଆସବା। ଠିକ୍। ତାରପରେ ଏଇଟା ଛୁଆମାନଙ୍କର, ଟୁକେଲ ଛୁଆମାନଙ୍କର ଲାଗି ଏଇଟା ଫ୍ରକ୍ ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇଟା ସବୁ ହେଇ ସାର୍ଟ। ଆଉ ସାନ ବାବୁ ମାନଙ୍କର ଲାଗି? ସାନ ବାବୁ ମାନଙ୍କର ଲାଗି ସାର୍ଟ ଆସବା, ଢିଲା ଆସବା। ଆଚ୍ଛା। ସବୁ ଅଛି, ବହୁତ ଭେରାଇଟି ଆସବା। ଆର୍ ଆଜ୍ଞା, ବହୁତ ଡିମାଣ୍ଡ କରୁଛନ୍, ମାନେ ସାର୍ଟ କପଡ଼ା ବନାବା ଲାଗି ଥାନ କପଡ଼ା ଦରକାର। ହଁ, ଥାନ କପଡ଼ା ବି ଆମର ପାଖେ ଅଛେ, 250ରୁ ଷ୍ଟାର୍ଟ ହେସି। 250ରୁ ଷ୍ଟାର୍ଟିଂ ହେ? 240, 250ରୁ ଆମର ପାଖେ ଥାନ କପଡ଼ା ସବୁ ଭେରାଇଟି। ଏଇଟା ଯେନ୍ତା ଅଛେ, ଏଇଟା 240 ଟଙ୍କା ପଡୁଛେ। 240। ଠିକ୍। ସବୁ ଭେରାଇଟି ଅଛେ ଆମର ପାଖେ। ଆର୍ ଉଢ଼ନି ବାବଦରେ ଆଜ୍ଞା ଟିକେ ଆମକୁ ଅପଡେଟ୍ ଦେଇଦେବେ। ଉଢ଼ନି ବି ଅଛେ ଆମର ପାଖେ। ଉଢ଼ନି ଆମର ପାଖେ 950ରୁ ଅଛେ। ଆଚ୍ଛା। ସମ୍ବଲପୁରୀ ଉଢ଼ନି। ଆଚ୍ଛା। ହାତ ବୁନାଟା। ତାରପରେ ଏଇଟା ଧୁତି, ଗାମଛା, ଏଇଟା ଥାନ କପଡ଼ା ମାନେ ଅଛେ ଭେରାଇଟି। ଦେଖୁନ୍, ଏଇଟା ସପ୍ତା ଉପରେ ନାଇଁ? ହଁ। ଏଇଟା ଗୋଟେ କାଏଁ କଲର ଆଜ୍ଞା? ପୁରା ଡିଜାଇନର ରାମା ଗ୍ରୀନ କଲର। ରାମା ଗ୍ରୀନ ମହୁଲ ବେଟା। ମହୁଲ ବେଟା। ଦେଖୁନ୍, ଆପଣ ମାନେ କେବେ ଦେଖି ନାଇଁ ଥିବେ କି ଶୁନି ନାଇଁ ଥିବେ। ଇଟା ଦେଖମା ଡବଲ ବର୍ଡରରେ ପାଟ। ଇଟା? ଡବଲ ବର୍ଡରରେ କଟନ ଶାଢ଼ୀ ଆମେ ଦେଖି, ଇଟା ଡବଲ ବର୍ଡରରେ ପାଟ ଅଛେ। ଡବଲ ବର୍ଡରରେ ପାଟ। ଆଚ୍ଛା, ଆଚ୍ଛା। ଇଟା ଗୁଟେ ଦେଖମା ଡଙ୍ଗରିଆ। ଡଙ୍ଗରିଆ। ଇଟା ଗୁଟେ କେନ୍ତା ନାଇଁ ଆଜ୍ଞା? ଇଟା ଗୁଟେ ଡିଜାଇନର ଶାଢ଼ୀ ହେ। ଆଚ୍ଛା। ଇଟା ପହଲା ଆଞ୍ଚଲଟା ଦେଖୁ ଆମେ। ଆରେ ବାପ ରେ ବାପ। ଡଙ୍ଗରିଆ ଇଟା। ଡିଜାଇନର ପାଟ ହେ ବୋଲେ ନାଇଁ? ଡିଜାଇନର। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ରହୁଛି। ଇଟା ଦେଖମା ଆମର ଗୁଲାପ ଫୁଲ ପାଟ। ଗୁଲାପ ଫୁଲରେ ପିଓର ହାଫ ଟିସୁ। ଗୁଲାପ ଫୁଲ ପାଟ। ଆଚ୍ଛା, ଖାଲି ଇଟା ହାଫ ଟିସୁ ହେ କି? ଇଟା ହାଫ ଟିସୁ। ହାଫ ଟିସୁ ହେ। ଦେଖୁନ୍, ଗୁଲାପ ଫୁଲ ପାଟ ଦେଖି ପାରୁଛନ୍? ଇଟା ଗୁଟେ ଦେଖମା କାନଫୁଲ ଡିଜାଇନ ଅଛେ। କାନଫୁଲ ଡିଜାଇନ। ବାରେ, ତ ଭିଡିଓ ଥି ବନେଇଥାଉନ୍, ଅନେକ କିସମର ଶାଢ଼ୀ ଆପଣଙ୍କୁ ଦେଖାକୁ ମିଲବା। ହାଫ ଟିସୁ ହେ। ଇଟା ହାଫ ଟିସୁ ହେ। ତ ଆସୁନ୍ ଦେଖମା ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆଉ ଆପଣ ମାନେ ସବୁ ଭିଡିଓରେ ବହୁତ ଖତରନାକ ରେସ୍ପନ୍ସ ଦଉଛନ୍। ଭିଡିଓ ଷ୍ଟାର୍ଟ କରବାର ଆଗରୁ ଭେଟ ଘାଟ ହେଇଯିମା। ଦୁହେକୁ ମୋର ଏକା ସାଙ୍ଗେ ନୂଆଖାଇ ଜୁହାର। କେନ୍ତା ଅଛନ୍ ଆଜ୍ଞା? ବଢିଆ, ବଢିଆ। ଆଉ ନୂଆଖାଇ କେନ୍ତା ମାନଲେ? ନୂଆଖାଇ ବି ବଢିଆ ମାନଲେ। ବଢିଆ ମାନଲେ। ତ ଆଜି ଆମର ଅଡିଏନ୍ସଙ୍କର ଲାଗି କାଣା ଖାସ୍ କଲେକ୍ସନ ଆନିଛନ୍? ଆଜି ଇଟା ତ ନୂଆଖାଇ ଗଲା ନା। ହଁ। ଇନୁ ଇଆଡ଼କେ ଜୁନ୍ତିଆ, ଆଜ୍ଞା। ଜୁନ୍ତିଆ, ଦଶହରା ଆଉ ମ୍ୟାରେଜ ସିଜନ। ଇହାଦେ ଏଥିଲାଗି ବୋଲିକିରି ବହୁତ ବଢିଆ ବଢିଆ ପାଟ ଆସିଛେ। ହଁ। ଟିସୁ ପାଟ ଆସିଛେ, ହାଫ ଟିସୁ ଆସିଛେ। କଟନ ଶାଢ଼ୀରେ, ସମ୍ବଲପୁରୀ କଟନ ଶାଢ଼ୀରେ ବଢିଆ ବଢିଆ କଲେକ୍ସନ ଆସିଛେ, ଡିଜାଇନର ଶାଢ଼ୀ ମାନେ। ଆଉ ବଢିଆ ବଢିଆ ସବୁ ଡ୍ରେସ ସେଟ୍ ବି ବଢିଆ, ମାନେ କଲେକ୍ସନ ଭରପୁର ଆସିଛେ। ଦେଖୁନ୍, ଆଜ୍ଞାଙ୍କର ପାଟ ଶାଢ଼ୀ ସେକ୍ସନରେ ପାଟ ଶାଢ଼ୀର ଭେରାଇଟି ଆଉ ଷ୍ଟକ୍ ଆପଣ ମାନେ ଦେଖୁନ୍, ଆପଣ ମାନେ ଯେତେ ବି ନେବେ ଅଭାବ ନାଇଁ ହୁଏ। ଆଜି ଫୁଲ ଟିସୁରୁ ଷ୍ଟାର୍ଟ କରୁ। ଫୁଲ ଟିସୁରୁ ଷ୍ଟାର୍ଟ କରମା। ଫୁଲ ଟିସୁ, ପୁରା ଡିଜାଇନର ଫୁଲ ଟିସୁ। ଡିଜାଇନର ଫୁଲ ଟିସୁ। ଦେଖୁନ୍ କଲେକ୍ସନ। ଆରେ ବାପ ରେ ବାପ, ଡିଜାଇନ ଦେଖୁନ୍। ଶ୍ରୀ ଯନ୍ତ୍ର। ଶ୍ରୀ ଯନ୍ତ୍ର। ଡିଜାଇନର ବୋଇଲେ ବ୍ଲାଉଜରେ ବି ୱାର୍କ ହେଇଛି। ବ୍ଲାଉଜରେ ଫେର୍ ୱାର୍କ ରହୁଛେ। କଲେକ୍ସନ ଦେଖୁନ୍। ଏଟା ଆଞ୍ଚଲଟା ଅଛି। ଏଟା ତାର ଆଞ୍ଚଲ ହେ। ହଁ, ପୁରା ଆଜ୍ଞା ଅରିଜିନାଲ ହେ। ପୁରା ଅରିଜିନାଲ ହେ। ଏଟାର ଦାମ ହଉଛେ 23,000। 23,000 ଟଙ୍କା। 23,000। ଫାଇନାଲ 23,000 ଟଙ୍କା। 23,000। ଠିକ୍, ଆପଣ ମାନେ କାମ ଦେଖି ପାରଲେ। ଆର୍ ଦେଖୁନ୍, ଆଉ ଗୁଟେ ଆଜ୍ଞା ଗୋଟେ କଲେକ୍ସନ ଦେଖଉଛନ୍ ଟିହା କଲରରେ। ଏଇଟା ଗୋଟେ ଫୁଲ ଟିସୁ ଦେଖୁନ୍। ଫୁଲ ଟିସୁ। ହଁ। ଦେଖୁନ୍, ମୁଇଁ ଆପଣଙ୍କୁ ପାଖୁ ଦେଖାମି। ଆଞ୍ଚଲ ସବୁଥିରେ ବଢିଆ ଆସବା। ଆମେ ବଡିଟା ଦେଖିଦଉ। ଠିକ୍। ଏଟାର ଦାମ ହଉଛେ 22,000। 22,000 ଟଙ୍କା। ତ ଇ ଶାଢ଼ୀ ଯଦି ଆପଣଙ୍କୁ ଭଲ୍ ଲାଗୁଛେ, ସ୍କ୍ରିନଶଟ ମାରବେ, ଏଥି ଗୁଟେ ଟିକ୍ ମାରବେ, ଆର୍ ଆଜ୍ଞାକୁ ହ୍ୱାଟ୍ସଆପ କରବେ, ଆଉ ଇତାର ଫୁଲ ଫଟୋ ମାଗିବେ, ମିଲିଯିବା। ଏଟା ଗୋଟେ ଫୁଲ ଟିସୁ ଅଛି। ୱାଓ, ମିଲନ ସପ୍ତାରେ। ମିଲନ ସପ୍ତାରେ। ଏଟାର ଦାମ ହଉଛେ 25,000। 25,000 ଟଙ୍କା। ତ ଆଜିର ଭିଡିଓରେ କମ ସେ କମ 400-500 କଲେକ୍ସନ କଭର କରବାର ଅଛେ। ଭିଡିଓ ଟିକେ ଲମ୍ବା ହେବା। ଦେଖୁନ୍ କଲେକ୍ସନ। ଫୁଲ ଟିସୁ ଅଛି। ଇତାର ଦାମ ହଉଛେ 21,000। 21,000। ଏକ ଟାଇପ୍ ର ଅଛି, ଟିକେ ଡିଜାଇନ ଚେଞ୍ଜ ହେଇଛି। ହଁ, ଆଚ୍ଛା। କଲର ବି ଅଲଗା ରହୁଛେ। 21,000। 21,000। ବାପ ରେ ବାପ, ଦେଖୁନ୍, ମ୍ୟୁଜିୟମ କେ ଗଲେ ବି ଏନ୍ତା ଭେରାଇଟି ଦେଖବା କେ ନାଇଁ ମିଲେ। ଏତ୍କି ରେୟାର କଲେକ୍ସନ ମାନେ ଦେଖବା କେ ମିଲୁଛେ। ଏଇଟା ଗୁଟେ ଆମ କସି ଡିଜାଇନ ରେ ଅଛି। ଆମ କସି ଡିଜାଇନ। ହଁ। ଆଚ୍ଛା, ଆଚ୍ଛା। ଇତାର ଦାମ ହଉଛେ 22,500। ଆଚ୍ଛା, ଆଚ୍ଛା, ଦେଖୁନ୍, 22,500। ମୁଇଁ ପୁରା ଭଲସେ ଦେଖଉଛେ। ଆଜ୍ଞା, ଆମକସି ବେଲେ ଇଟା ଏ ନାଇଁ କେଁ? ହଁ, ହଁ। ଆଚ୍ଛା, ଆମକସି ଭିତରେ ଫେର୍ ସେ କୁଇଲି ବାହାରସି କେନ? ଟେରାକୋଟା ଅଛେ। 22,000? ଇଟା? ହଁ? ହଁ, 22,500। 22,500, ବଢିଆ। ଇଟା ବି ଗୁଟେ ନର୍ତ୍ତକୀ ପ୍ୟାଟର୍ନ ଦେଖମା। ନର୍ତ୍ତକୀ ପ୍ୟାଟର୍ନ କଲେକ୍ସନ ଦେଖୁନ୍। ଫୁଲ ଟିସୁ। ଫୁଲ ଟିସୁ। 22,500। 22,500। ଦେଖୁନ୍, ଫୁଲ ନର୍ତ୍ତକୀରେ ଆସୁଛେ 22,500। ତ ମାଫ କରବେ ମତେ, ଇ ଚମକ ଲାଗି ବୋଲି ଟିକେ ଭଲସେ ଦେଖି ନାଇଁ ହେବାର, ଆଁଖ ମାନେ ଝିଲମିଲେଇ ଯାଉଛେ। ଦେଖୁନ୍। ଚଉଡ଼ା ବର୍ଡର ରେ ଫୁଲ ଟିସୁ। ଚଉଡ଼ା ବର୍ଡର ରେ ଫୁଲ ଟିସୁ। ହଁ। କଲେକ୍ସନ ଦେଖୁନ୍। 21,000। ୱାଓ, 21,000 ଟଙ୍କା। ତ ଇ ସବୁ କଲେକ୍ସନ ପୁଅଜୁତିଆରୁ ନେଇକରି ବିହାଘରିଆ ତକ ସବୁ କଲେକ୍ସନ ଆସିଯିବ ବୋଲେ ନାଇଁ ଆଜ୍ଞା? ଦେଖୁନ୍। ଇଟା ମହୁଲ ବେଟାରେ ଦେଖମା ଫୁଲ ଟିସୁ, ମହୁଲ ବେଟାରେ। ଆଜ୍ଞା, ମହୁଲ ବେଟା ବି ଆପଣଙ୍କର ଷ୍ଟକ୍ ଅଛେ? ମହୁଲ ବେଟା ଷ୍ଟକ୍ ଆମର ପାଖେ ସବୁବେଲେ ଇହାଦେ ଆଭେଲେବଲ ରହେବା। ଆଚ୍ଛା, ଆଚ୍ଛା। ଇଟା ମହୁଲ ବେଟାରେ ଫୁଲ ଟିସୁ 24,500। ଆରେ ବାହ ଆଜ୍ଞା, ଆମେ ମହୁଲ ବେଟା ଆଗରୁ ଦେଖିଥିଲୁ। ଇଟା ନର୍ତ୍ତକୀ, ହଁ। ଏଟା ନର୍ତ୍ତକୀ ନା, ଏଟା ବୋଲଛେ। ନର୍ତ୍ତକୀ। 24,500। 24,500 ଟଙ୍କା। ଇଟା ମହୁଲ ବେଟା। ଆଚ୍ଛା, ଇଏ ବାପରେ। ପୁରା ଲେଟେଷ୍ଟ କଲର। ଇଟା ଗୋଟେ କାଏଁ କଲର ଆଜ୍ଞା? ପୁରା ଡିଜାଇନର ରାମା ଗ୍ରୀନ କଲର। ରାମା ଗ୍ରୀନ ରେ ମହୁଲ ବେଟା। ମହୁଲ ବେଟା। ଦେଖୁନ୍, ଆପଣ ମାନେ କେଭେ ଦେଖି ନାଇଁ ଥିବେ କି ଶୁନି ନାଇଁ ଥିବେ। ଇଟାର ଦାମ ହଉଛେ 25,000। 25,000। ରାମା ଗ୍ରୀନ ରେ ମହୁଲ ବେଟା ଫୁଲ ଟିସୁ ପାଟ। ଦେଖଲେ? ବହୁତ କଲର ଆସବା ଯେନ୍ତା ଫୁଲ ଟିସୁ ରେ। ଇଟା ଦେଖୁନ୍, ଏ ଫୁଲ ଟିସୁ ଦେଖଲା। ଇଟା ମହୁଲ ବେଟାରେ ପିଓର ପାଟ। ପିଓର ପାଟ। ହଁ। ଦେଖୁନ୍, ମାନେ ଯେନ୍ଟା ଇତାର ମାନେ କ୍ଲାସିକ କଲର। Classic colour. ଦେଖୁନ୍। ଇଟା 17,500। ମାତ୍ର 17,500। ଇଟା ଆଜ୍ଞା ଅରିଜିନାଲ ପାଟ ଏ ବୋଧେ? ଅରିଜିନାଲ ପାଟ ଏ। ଅରିଜିନାଲ ପାଟ ଏ। ଇଟା ଆମେ ହସ୍ତମୁଦ୍ରାରେ ଦେଖସୁଁ, ବହୁତ କଲର ଦେଖସୁଁ। ହଁ। ଆଜି ଗୁଟେ ନୂଆ କଲରଟେ ଦେଖମୁ। ଆଚ୍ଛା, ଦେଖୁନ୍। ଇଟାର ଦାମ ହଉଛେ 16,500। 16,500। ୱାଓ, କେତେ ସୁନ୍ଦର ନାଚୁଛନ୍, ଖେଲୁଛନ୍, ଦେଖି ପାରୁଛନ୍। ଇଟା ଅଶ୍ବିନୀ ଦେଖମା। ଅଶ୍ବିନୀ। ରାନୀ କଲରରେ ଅଶ୍ବିନୀ। ଆଜ୍ଞା, ସବୁଠାନେ ଅଶ୍ବିନୀ ଶାଢୀ ଦେଖିଲି, ଇଟା ଗୁଟେ ଆପଣ କେନ୍ତା କଲର ଦେଖୁଛନ୍? ନୂଆ କଲର, ରାନୀ ପିଙ୍କ କଲରରେ ଅଶ୍ବିନୀ ଶାଢୀ। ହଁ, 15,500। 15,500 ହେଇ ରେଗୁଲାର ଶାଢୀ ଦାମ ହିସାବେ ଅଛେ। ଇଟା ବେବି ପିଙ୍କ କଲରରେ ଅଶ୍ବିନୀ। ଇଏ ୱାଗୋ, ଭେରାଇଟି ଦେଖୁନ୍। କେତେ? ସପ୍ତା ଡିଜାଇନ ଇଟା, ଇଟା ବି 15,500। 15,500। ଦେଖୁନ୍ କେନ୍ତା କେନ୍ତା ଅଶ୍ବିନୀ ଶାଢୀ ମାନେ ବାହାରୁଛେ। ଇଟା ପିସ୍ତା ଗ୍ରୀନ ରେ ଅଶ୍ବିନୀ। ୱାଓ, ପିସ୍ତା ଗ୍ରୀନ ରେ ଅଶ୍ବିନୀ। ପିସ୍ତା ଗ୍ରୀନ। ଆଜ୍ଞା, ଘରେ ମେସିନ ମୁସା ରଖିଛନ୍ କେଁ? ନିଜର ମନ ଇଚ୍ଛା ହିସାବେ ବହରଉଛନ୍। ଇଟା ବି 15,500। 15,500। ଦେଖୁନ୍, 15,500, ପିସ୍ତା ଗ୍ରୀନ ରେ ପାଟ ଦେଖୁନ୍, ଅଶ୍ବିନୀ ପାଟ। ଇଟା ଦେଖମା ଡବଲ ବର୍ଡର ରେ ପାଟ। ଇଟା? ଡବଲ ବର୍ଡର ରେ କଟନ ଶାଢୀ ଆମେ ଦେଖସୁଁ, ଇଟା ଡବଲ ବର୍ଡର ରେ ପାଟ ଅଛେ। ଡବଲ ବର୍ଡର ରେ ପାଟ? ହଁ। ଆଚ୍ଛା, ଆଚ୍ଛା। ଦେଖୁନ୍। ଦାମ ହଉଛେ 16,500। 16,500। ନାନୀ, ଇଟା ମେହେନ୍ଦି କଲର ରେ ବୋଧେ? ନାଇଁ। ଇଟା? କାଇଁ? ମେହେନ୍ଦିରେ ପ୍ୟାରଟ। ଗ୍ରୀନ ଟାଇପ ର। ଆଚ୍ଛା, ଦୁଇଟା କଲର ମିକ୍ସିଂ ଅଛେ। ଆଜ୍ଞା, ଦାମଟା ମୁଇଁ ଶୁନି ନାଇଁ ପାରିଲି। 16,500। 16,500। ହଁ। ଠିକ୍, 16,500। ଇଟା ଗୁଟେ ଦେଖମା। ଅରେଞ୍ଜ ଆଉ ପର୍ପଲ। ପର୍ପଲ, ଇଟା ବି ଡବଲ ବର୍ଡର ଅଛେ। ୱାଓ, ଦେଖୁନ୍, ଇ ଅରେଞ୍ଜ କଲର ରେ ଶାଢୀ ବହୁତ କମ୍ ଦେଖବା କେ ମିଲସି। ଇଟାର ଦାମ ହଉଛେ 16,000। 16,000 ଟଙ୍କା। ତ ଆଜ୍ଞା ଘରେ ମୁହୁର ମାନେ ସାଇଡ୍ ଇଥି ଲାଗି ନାଇଁ ଦେଖାବାର, ଭିଡିଓ ଟିକେ ଲମ୍ବା ହେଇଯିବା। ଲମ୍ବା ହେଇଯିବା ବୋଲି। ଦେଖୁନ୍। ଯାକେ ଯେ କହିବେ ଆମେ ଫଟୋ ଦେଇଦେମା। ଦେଇଦେବେ। ଇଟା ଆମର ଅଛେ ନନ୍ଦୀ ଘୋଷ। ନନ୍ଦୀ ଘୋଷ। ନନ୍ଦୀ ଘୋଷ ଶାଢୀ। ଆରେ ବାପରେ, ଆଜ୍ଞା ଘରେ ଇଟା ଧମାଲ ମଚାଲେ ଦେଖୁନ୍, ଇଟା ମାର୍କେଟ ଥି ଛାଇଲେ। ସମଲେଇ ମନ୍ଦିର ଶାଢୀ ବି ଏବେ ରେଗୁଲାର ଆସବା। ଆଚ୍ଛା, ଆଚ୍ଛା। ସମଲେଇ ମନ୍ଦିର ଶାଢୀ ଏବେ ରେଗୁଲାର ସବୁ ଭିଡିଓ। ଆରେ ବାପ ରେ ବାପ, ଦେଖୁନ୍। 16,000। 16,000 ଟଙ୍କା। କଲର ଦେଖୁନ୍, ନନ୍ଦୀ ଘୋଷର। ନନ୍ଦୀ ଘୋଷର କଲର ଭେରାଇଟି। ହଁ। ସମାନ ଦାମରେ। ସମାନ ଦାମ। ୱାଓ, ବହୁତ ବଢିଆ ଲାଗୁଛେ। ଇଟା ଦୋଳବେଦୀ। ଇଟା ଦୋଳବେଦୀ। କଲେକ୍ସନ ଦେଖୁନ୍, ପୁରା ଇତାର ମାନେ କଲର ଦେଖିକିରି ମୁଇଁ ଫିଦା ହେଇଗଲି ନ। ବହୁତ ବଢିଆ ଲାଗୁଛେ। 15,500। 15,500। ୱାଓ, ଲେମନ ୟେଲୋ। ଇଟା ବି 15,500। 15,500। 15,500। ଦୋଳବେଦୀର ହାଫ ଟିସୁ ଅଛେ। ଦୋଳବେଦୀର ହାଫ ଟିସୁ। ହଁ। 15,500। ନା, ଇଟା ଟିକେ ଅଧିକା ଦାମ ଅଛେ। ହଁ, ଇଟା କେତେ ପଡବା, କ୍ଲିୟର କରବେ? ଇଟା ଦେଖିଦେମା ଟିକେ, ଟିକେ। ଆଚ୍ଛା, ଟିକେ ପଛେ ଆମେ ଦେଖମା। ନୂଆ କଲେକ୍ସନ ଏ। ଇଟା ନନ୍ଦୀ ଘୋଷ ଅଛେ। ନନ୍ଦୀ ଘୋଷ ଅଛେ, 15,500। ନାଇଁ, 16,000। ନନ୍ଦୀ ଘୋଷଟା 16,000, ଦୋଳବେଦୀଟା 15,500। ଆଚ୍ଛା, ଆଚ୍ଛା। ଇଟା ଦୋଳବେଦୀର କଲର ଗୁଡାକ ଅଛେ। ଦେଖୁନ୍। ଦେଖୁନ୍ କଲେକ୍ସନ ମାନେ। ଏଟା ବି ଦୋଳବେଦୀ ଟାଇପ ର ଅଛେ। ଆଚ୍ଛା, ଟିକେ ଭଲସେ ଟିକେ ହାଇଲାଇଟ କରିଦେବେ। ହଁ, ଏଟା ଦେଖୁନ୍। 13,500। 13,500। ହଁ। କାମ ଆପଣ ମାନେ ଦେଖୁନ୍, ଇନ୍ତା କଲେକ୍ସନ କେନ୍ସି ଠାନେ ଦେଖି ନାଇଁ ଥିବେ କି ଶୁନି ବି ନାଇଁ ଥିବେ। ଏଟା ନନ୍ଦିଘୋଷର କଲର ଅଛେ। ନନ୍ଦିଘୋଷର କଲର। ଦେଖୁନ୍ ଭେରାଇଟି ମାନେ। ଏଟା ଗୁଟେ ଦେଖମା ଡଙ୍ଗରିଆ। ଡଙ୍ଗରିଆ। ଏଟା ଗୁଟେ କେନ୍ତା ନାଇଁ ଆଜ୍ଞା? ଏଟା ଗୁଟେ ଡିଜାଇନର ଶାଢ଼ୀ ହେ। ଆଚ୍ଛା। ଏଟା ପହଲା ଆଞ୍ଚଲଟା ଦେଖୁନ୍। ଆରେ ବାପ ରେ ବାପ। ଡଙ୍ଗରିଆ ଏଟା। ଡିଜାଇନର ପାଟ ଏ ବୋଲେ ନି? ଡିଜାଇନର। ଏଟା ବ୍ଲାଉଜ ପିସ୍ ରେ ଫେର ୱାର୍କ ରହୁଛେ। ଏଟାର ଦାମ ହଉଛେ 12,800। 12,800। ଦେଖୁନ୍, ଫିଲ୍ମ ଷ୍ଟାର କଲେକ୍ସନ ଏ। ଆଚ୍ଛା, ଆର୍ ଗୁଟେ କଲେକ୍ସନ ଏ। ଏଟା ଦେଖମା ହାଫ ଟିସୁ। Half tissue. ଆରେ ବାହ, ଏଟା କେନ୍ତା ଧଡ଼ି କାମ ହେଇଛେ ଆଜ୍ଞା? ଡବଲ ବର୍ଡର ର ହାଫ ଟିସୁ ଅଛେ। ଆରେ ବାହ। ଦାମ ଅଛେ ଏଟା 16,500। ଡବଲ ଧଡ଼ିର କାମ ଆମେ ଦେଖିଛୁ, ହେଲେ ଇ କିସମେ ପହଲା ଦେଖଲା ଏଟା। ଠିକ୍। 16,500। 16,500। ଆର୍ ହାତେ ଧରିଛନ୍? ବୋଇତ। ବୋଇତ, ବାପ ରେ ବାପ, ଦେଖୁନ୍। ଆଜ୍ଞା ଘରେ ପୁରା ଡିଜାଇନ ର ପୁରା ଡିକ୍ସନାରୀ ବାଗି ଯାହା ଜଣା ପଡୁଛେ। ଦେଖୁନ୍, ସବୁ ଭେରାଇଟି ଦେଖବାକେ ମିଲୁଛେ। ଏଟା ଚଉଡ଼ା ବର୍ଡର ଅଛେ। ଏଟା ହାଫ ଟିସୁ 18,000। ଆଚ୍ଛା, ଏଟା 18,000। 18,000। ଠିକ୍। ଏଟା ବି ଦେଖୁନ୍, ଚଉଡ଼ା ବର୍ଡର ରେ ଏଟା ତାଜମହଲ ପ୍ୟାଟର୍ନ ଅଛେ। ଆରେ ବାହ। 18,000। ଆଜ୍ଞା, ଟିକେ ରହିବେ, ଇ ଧଡ଼ି ଗୁଟେ ଅଜବ ହିସାବେ କାମ ହେଇଛେ। ଡିଫରେଣ୍ଟ ଟାଇପ ର ଧଡ଼ି ଅଛେ। ଆରେ ବାହ, ଦେଖୁନ୍। ବି ପୁରା ବଢ଼ିଆ ଅଛି। ତ ଇ ଓକେଜନ ରେ ଆପଣ ମାନେ କିଛି ଡିଫରେଣ୍ଟ ୟୁନିକ୍ ପିନ୍ଧବାକେ ଚାହୁଁଛନ୍, ତ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍। Next collection. ଏଟା ଦେଖମା ଆମର ଗୁଲାପ ଫୁଲ ପାଟ। ଗୁଲାପ ଫୁଲ ରେ ପିଓର ହାଫ ଟିସୁ। ଗୁଲାପ ଫୁଲ ପାଟ। ଆଚ୍ଛା, ଖାଲି ଏଟା ହାଫ ଟିସୁ ହେ କି? ଏଟା ହାଫ ଟିସୁ ହେ। ହାଫ ଟିସୁ ହେ। ଦେଖୁନ୍, ଗୁଲାପ ଫୁଲ ପାଟ ଦେଖି ପାରୁଛନ୍। ପାସି ନେଲି ଆଜ୍ଞା ଦାମ। ଏଟାର ଦାମ ହଉଛେ 17,000। 17,000 ଟଙ୍କା। କଲେକ୍ସନ ଦେଖଲେ ପୁରା ଦିମାଗ ବନା ହେଇଯାଉଛେ, କାମ ନାଇଁ କରବାର। ଏଟା ଗୁଟେ ଦେଖମା କାନଫୁଲ ଡିଜାଇନ ଅଛେ। କାନଫୁଲ ଡିଜାଇନ। ହଁ। ବାରେ, ତ ଭିଡିଓ ଥି ବନେଇଥଉନ୍, ଅନେକ କିସମର ଶାଢ଼ୀ ଆପଣଙ୍କୁ ଦେଖାକୁ ମିଲବା। ହାଫ ଟିସୁ ହେ। ଏଟା ହାଫ ଟିସୁ ହେ। ହଁ, 14,300। 14,300। ଏଟା କେନ୍ତା ଡିଜାଇନ ହେଇଛେ ଆଜ୍ଞା? ଏଟା ବି ଅଛେ, ଡବଲ ଧଡ଼ି ଅଛେ। ଡବଲ ଧଡ଼ି। ଡବଲ ଧଡ଼ିରେ ପିଓର ହାଫ ଟିସୁ। ଆରେ ବାହ, କଲର ଦେଖୁନ୍, କଲର ଦେଖୁନ୍, ଡିଜାଇନ ଦେଖୁନ୍। ଡିଜାଇନ ଆସ। ୱାଓ। ଏଟାର ଦାମ ହଉଛେ 17,500। 17,500। ପୁରା ନୂଆ ନୂଆ ଭେରାଇଟି ଦେଖବାକେ ମିଲୁଛେ। ତ ଇ ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍, ନାଇଁ ହେଲେ କେଚେଡେ ହାଫସି ହଉଥିବେ। ଦେଖୁନ୍। ଏଟା ଦେଖମା। ହଁ। ଏଟା ସପ୍ତାରେ ବାନ୍ଧ ଡିଜାଇନ ଅଛେ। ସପ୍ତାରେ ବାନ୍ଧ ପଡ଼ିଛେ। 16,500। ଆଜ୍ଞା, ଇ କାମ ଅଧାଟିଆ ହେଇଛେ କି ପୁରା ଫୁଲ ହେ? ଫୁଲ, ଫୁଲ। ଫୁଲ ହେ ନା? ସାରା ଅଛେ। ଦିହି ସାରା ରହେବା। ହଁ। ଠିକ୍, ଦେଖୁନ୍। ଆର୍ ଭେରାଇଟି। ଏଟା ଗୁଟେ ହାଫ ଟିସୁ ଦେଖମା। ଡିଜାଇନର ହାଫ ଟିସୁ। ଡିଜାଇନର ହାଫ ଟିସୁ। ଦେଖୁନ୍, କାମ କେନ୍ତା ହେଇଛେ। ସପ୍ତା ଧଡ଼ିରେ ଅଛେ। ସପ୍ତା ଧଡ଼ିରେ। ୱାଓ, ୱାଓ, ୱାଓ। 18,000। ଦେଖୁନ୍, ପୁରା ଲେଟେଷ୍ଟ କଲେକ୍ସନ ହେ। ଆର୍ ଦେଖମା, ଇଟା ଗୁଟେ ଚଉଡ଼ା ଧଡ଼ିରେ ଅଛେ। ଚଉଡ଼ା ଧଡ଼ି। ଏ ଦେଖୁନ୍, ଚଉଡ଼ା ଧଡ଼ି, ଫେରା ଡିଜାଇନ, ପେପର ଡିଜାଇନ। ଇଟାର ଦାମ ହଉଛେ 17,000। 17,000। ଦେଖୁନ୍, କାମ ଦେଖି ପାରୁଛନ୍, ହାଫ ଟିସୁ ହେ। ଦେଖି ପାରୁଛନ୍। ତ ଇତାର ପରେ ଆମେ ଆଉ ବି କିଛି ଡିଜାଇନ ଭେରାଇଟି ମାନେ କଭର କରମା। ଦେଖୁନ୍ କଲେକ୍ସନ। ଇଟା ଗୁଟେ ଦେଖମା। ଇଟା ବି ଚଉଡ଼ା ଧଡ଼ିରେ। ଇଟା 18,000। 18,000। କଲେକ୍ସନ ଦେଖୁନ୍, ଥରେ ନେବେ ଆପଣ ମାନେ ବରସ ବରସ ବ୍ୟବହାର କରବେ। କାମ ଦେଖୁନ୍ କେତେ ସଫା ସଫା ହେଇଛେ। ଧଡ଼ି ବାଲା ଅଛେ। ପିଓର ପାଟ। ପିଓର ପାଟ। ଇ ଚାର ଧଡ଼ିରେ ଆପଣ କଟନ ଶାଢ଼ୀ ପ୍ରାୟ ଦେଖିଥିବେ। ଆଚ୍ଛା। ଇଟା ହଉଛେ ପିଓର ପାଟ। ପିଓର ପାଟ। ପିଓର ପାଟ। ଇଟାର ଦାମ ହଉଛେ 17,500। 17,500 ଟଙ୍କା। ଦେଖୁନ୍। ଇଟା ଗୁଟେ ଫେର ଚାର ଧଡ଼ିରେ ଅଛେ। ଇଟାର ବି ଦାମ ହଉଛେ 17,500। 17,500। ଦେଖୁନ୍, କାମ ଦେଖୁନ୍, ପୁରା କାମ ବୋଲସନ୍ ଯେ, ଡକ୍ଟର କି MLA ଲେଖେ କଲେକ୍ସନ ହେଇଛେ, ପୁରା ଅଫିସିଆଲ କଲେକ୍ସନ ହେ। ତାହାରୁ ଆର୍ ଗୁଟେ ଭେରାଇଟି ଦେଖୁନ୍। ଚଉଡ଼ା ଧଡ଼ିରେ ପିଓର ପାଟ ଦେଖମା। ଚଉଡ଼ା ଧଡ଼ିରେ ପିଓର ପାଟ। ଇଟାର ଦାମ ହଉଛେ 15,500। 15,500। କଲେକ୍ସନ ଦେଖୁନ୍, ବିଲକୁଲ ବି ଆଁଖ ମିଟକାବେ ନାଇଁ, ନାଇଁ ହେଲେ ଭଲ୍ ଭଲ୍ କଲେକ୍ସନ ମାନେ ପାର ହେଇଯିବା। ଅଛେ 15,500। 15,500 ଟଙ୍କା, 15,500 ଟଙ୍କା। ନେକ୍ସଟ ଦେଖୁନ୍। ଇଟା ଗୁଟେ ଅଛେ, ପିଓର ପାଟ, 15,000। 15,000। ଘର ବାଲା ଡିଜାଇନ, 15,000। ଦେଖୁନ୍, 15,000 ରହୁଛେ, ପର୍ପଲ ୱିଥ ଗ୍ରୀନ ରେ ଆସୁଛେ। ଇଟା ଗୁଟେ ଅଛେ 15,500। 15,500। ପାଖୁ ଆପଣ ମାନେ କାମ ଦେଖୁନ୍, 15,500 ଟଙ୍କା। ଇଟା ଚଉଡ଼ା ଧଡ଼ିରେ ଅଛେ 14,500। 14,500। ଦେଖୁନ୍, ବ୍ଲାକ୍ ରାନୀ କଲର ରେ ଅଛେ। ଆଉ ବି ଭେରାଇଟି ମାନେ ଅଛେ। ଇଟା ଅଛେ 14,500। 14,500, ପୁରାପୁରି ଅଫିସିଆଲ କଲେକ୍ସନ ହେ। ଦେଖୁନ୍। ଏଇଟା ଗୁଟେ ଦେଖମା ନର୍ତ୍ତକୀ ମୁହଁ ଶାଢ଼ୀ। ଇଟାର ଦାମ ହଉଛେ 16,000। 16,000। 16,000 ରେ ନର୍ତ୍ତକୀ ମୁହଁ ଶାଢ଼ୀ। ଓ ଭାଇ, ଦେଖୁନ୍ କାମ କେନ୍ତା ହେଇଛେ। ତାରପରେ ଆମେ ଦେଖମା ଏଇଟା ମିକ୍ସ ପାଟ, ଦୋଳବେଦୀରେ। ଦୋଳବେଦୀରେ। ଦୋଳବେଦୀରେ ମିକ୍ସ ପାଟ। ଦୋଳବେଦୀ ମିକ୍ସ ରେ ଦେଖମା। ମିକ୍ସ ପାଟ। ଦେଖୁନ୍। ଇଟାର ଦାମ ହଉଛେ 8,000। ମାତ୍ର 8000 ଟଙ୍କା। ଦେଖବାକେ ଇଏ ପୁରା ଅରିଜିନାଲ ଲେଖେ ଲାଗୁଛେ। ପୁରା ଅରିଜିନାଲ ଭାଇ, ତାର କଲର ଏଟା ଅଛି। ଆରେ ବାହ! କଲର କମ୍ବିନେସନ ବହୁତ ୱାଓ, କଲର ଏଣ୍ଡ ଟେକ୍ସଚର ଆପଣ ମାନେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ସମାନ ଦାମରେ ଆସୁଛେ। ସମାନ ଦାମ। ବହୁତ ବଢ଼ିଆ। ତାରପରେ ଏଇଟା ଦେଖମା ଆମେ ସବାରି। ସବାରି। ହଁ। ଆଚ୍ଛା, ଘୋଡ଼ା ସବାରି କି? ଏଇଟା ସବାରି ଡିଜାଇନ। ଆଚ୍ଛା, ସେ କାଁ ଡୋଲି ବୁହାସନ୍ ନେଇକି ଯାଉଛନ୍ ନାଇଁ କେଁ? ହଁ। ଆଚ୍ଛା, ଆର୍ ଭାଗି ଖୋଲିଦେବେ। ଇତାର ମୁହଁଟା ଦେଖେଇଦେବେ। ଆଚ୍ଛା, ଆଚ୍ଛା, ଦେଖୁନ୍, ସେ ବମକେଇ ୱାର୍କ ହେଇଛେ ନାଇଁ? ହଁ, ବମକେଇ ୱାର୍କ। ଆଚ୍ଛା, ଇଟା କେତେ ରେଟ୍ ହେବା? ଇତାର ଦାମ ହଉଛେ 7800। 7800 ଟଙ୍କା। ଏଥିରେ ବି ବହୁତ କଲର ଅପସନ ଆସିଯିବ। ଆଚ୍ଛା, ଆଚ୍ଛା, ଦେଖୁନ୍, ଆପଣଙ୍କୁ ଚଏସ୍ ଅପସନ ମିଲୁଛେ। ତାରପରେ ଏଇଟା ଗୋଟେ ଡିଜାଇନର ଶାଢ଼ୀ ଦେଖମା, ଏଇଟା ମିକ୍ସ ପାଟରେ। ମିକ୍ସ ପାଟରେ ଡିଜାଇନର ଶାଢ଼ୀ। 6500। 6500। 6500। କଲେକ୍ସନ ଦେଖୁନ୍ ଆପଣ ମାନେ, କଲେକ୍ସନ ଦେଖୁନ୍। କଲର ଆସିଯିବ। ଆରେ ବାହ, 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 ଦେଖୁନ୍। ଏକ ସେ ବଢ଼କର ଏକ କଲେକ୍ସନ ମାନେ ଆସୁଛେ। ଦେଖୁନ୍ ଭେରାଇଟି ମାନେ, ଡିଜାଇନର ମିକ୍ସ ପାଟ ଶାଢ଼ୀ। ଇ ସବୁ ସମାନ ଦାମ ଆଜ୍ଞା? ସବୁ ସମାନ ଦାମ। ସମାନ ଦାମରେ ଆସୁଛେ। ଦେଖୁନ୍ କଲେକ୍ସନ ଦେଖୁନ୍, ସବୁ ସମାନ ଦାମ, ଡିଜାଇନର ସମ୍ବଲପୁରୀ ପାଟ। ତାରପରେ ଏଇଟା ଦେଖମା ଡବଲ ବର୍ଡରରେ ମିକ୍ସ ପାଟ। ଡବଲ ବର୍ଡରରେ ମିକ୍ସ ପାଟ। ଦେଖୁନ୍। ଡବଲ ବର୍ଡରରେ ମିକ୍ସ ପାଟ। ଡବଲ ବର୍ଡରରେ ମିକ୍ସ ପାଟ କଲେକ୍ସନ ଆସୁଛେ। ଏଇଟା ଅଛେ 9500। 9500 ଟଙ୍କା। ତାରପରେ ଡବଲ ବର୍ଡର ଏଇଟା ବହୁତ କଲେକ୍ସନ ଆସବା। ଆଚ୍ଛା। କଲର କମ୍ବିନେସନ ବହୁତ। ଦେଖୁନ୍, କଲର ଆଜ୍ଞା, ଏଇଟା ଟିକେ ଅଲଗା ବାନ୍ଧ ପଡ଼ିଛେ। ହଁ, ବାନ୍ଧ ଅଲଗା। ସବୁ 9500। 9500। ହଁ। ଠିକ୍, ଦେଖୁନ୍। କଲର ଆସବା। ହଁ। ଡିଜାଇନ ଆସବା। ଦେଖୁନ୍, 9500 ଟଙ୍କାର ଭେରାଇଟି ମାନେ ସବୁ ଦେଖୁନ୍, ଡିଜାଇନର କଲେକ୍ସନ ମାନେ ସବୁ ଡିଜାଇନର କଲେକ୍ସନ। ଏଇଟା ଆମେ ବିଚିତ୍ରାପୁରୀ ଦେଖମା, ପିଓର ପାଟ, 12,500। 12,500। ବହୁତ କଲର ଅପସନ ଆସିଯିବା। ଆଚ୍ଛା, ଆଚ୍ଛା। ତ ଏଇଟା ଜଷ୍ଟ ଗୁଟେ ଭେରାଇଟି, ଆପଣଙ୍କୁ ଆଉ ଅନେକ କଲର ଦରକାର ତ ଆଜ୍ଞାକୁ ଆପଣ ମାନେ ମାଙ୍ଗ କରୁନ୍। 45 କୁଠି ମିକ୍ସ ପାଟରେ। ଏଇଟା 7000 ପଡ଼ବା। 7000। ପିଓର ପାଟରେ ବି ଆମର ପାଖେ 45 କୁଠି ଅଛି। ଆଚ୍ଛା। ଏଇଟା 15,500 ଟଙ୍କା ପଡ଼ବା। ବାପ ରେ ବାପ, ଦେଖୁନ୍। ଏଥିରେ ବି ବହୁତ କଲର ଅପସନ ଆସିଯିବ। ଆଚ୍ଛା, ଏଇ ଦୁହିକର ଅଲଗା ଅଲଗା କଲର ମାନେ ମିଲିଯିବା? ମିଲିଯିବା। ଠିକ୍। ତ ଦେଖି ପାରଲେ? ଏଇଟା ବାପ୍ତା, ଯେନ୍ଟା କଟନ ପାଟ ଆମେ କହେସୁଁ। ଆଚ୍ଛା। ଇଟାର ଦାମ ହଉଛେ 6300 ଟଙ୍କା। 6300। ଦେଖବାକେ ତ ପୁରାପୁରି ଅରିଜିନାଲ ପାଟ ଲେଖେନ୍ ଲାଗୁଛେ। ପୁରା ଅରିଜିନାଲ ପାଟ। ଦେଖୁନ୍, କାମ ଦେଖୁନ୍, 6300 ରେଞ୍ଜ ରହୁଛେ। ତାଜମହଲରେ ବାପ୍ତା, କଟନ ପାଟ। ଆରେ ବାହ, ଚଉଡ଼ା ଧଡ଼ି ରହୁଛେ। ଚଉଡ଼ା ଧଡ଼ି, 6000। ଦେଖୁନ୍, ମାତ୍ର 6000। 6000। ଦେଖୁନ୍, କାମ ଦେଖୁନ୍, ଦେଖି ପାରୁଛନ୍? ଏଇଟା ଛଟା ଧଡ଼ିରେ ଅଛେ। ଏଇଟା ହଉଛେ 7200 ଟଙ୍କା। 7200। 7200। ଦେଖୁନ୍, କାମ ଦେଖୁନ୍ ଆପଣ ମାନେ। ବାପ୍ତା ପାଟ, କଟନ ପାଟ। କଲର ଅପସନ, ଡିଜାଇନ ମାନେ ସବୁ ଆସିଯିବା। ହଁ। ବାପ୍ତାରେ। ଆରେ ବାହ, ଦେଖୁନ୍, ମୁଇଁ ସବୁ କିଛି ଡିଟେଲ ହିସାବେ ଦେଖାବାକେ ଚେଷ୍ଟା କରୁଛେଁ। ଦେଖି ପାରୁଛନ୍ ସବୁ କଲେକ୍ସନ, ଦେଖୁନ୍ କଲେକ୍ସନ ମାନେ। ଇ ସବୁ ଆପଣ ମାନେ ପାଇଯିବେ, ନୂଆ ଷ୍ଟକ୍ ଆସିଛେ, ଆପଣ ମାନେ ଜଲଦି ଜଲଦି ଭିଜିଟ କରୁନ୍। ଆରେ ବାହ, କଲେକ୍ସନ ଦେଖୁନ୍, ଦେଖୁନ୍ କାମ କେନ୍ତା ହେଇଛେ। ଇଟା ଗୁଟେ ଦେଖୁନ୍, ବଢ଼ିଆ କଲର ଆଉ ବଢ଼ିଆ ଡିଜାଇନ ହେଇଛେ। ଟିକେ କଷ୍ଟ ପଡ଼ବା ବୋଧେ ଆଜ୍ଞା ଇଟା? 7200। 7200 ଟଙ୍କା। ଦେଖୁନ୍, କାମ ଦେଖୁନ୍, ଆପଣ ମାନେ ଅରିଜିନାଲ ପାଟ, ଟିସୁ ପାଟ କିନବାଟା, ପିନ୍ଧବାଟା ଭୁଲି ଯିବେ। ହଁ। ଦେଖୁନ୍। ଏଇଟା ପିଓର କଟନ ପାଟ। ପିଓର କଟନ ପାଟ, ନାଇଁ? କଟନ ପାଟ ଯେନ୍ତି। ଠିକ୍। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ନର୍ତ୍ତକୀ ଡିଜାଇନରେ ଆସୁଛେ, ଟେରାକୋଟା ଡିଜାଇନରେ ଆସୁଛେ, ଅନେକ ଅନେକ କିସମର କଲରରେ ଶାଢ଼ୀ ମାନେ ଆସୁଛେ। କଟନ ପାଟ, ବାପ୍ତା ପାଟ। ବାପ୍ତା ପାଟ। ଦେଖୁନ୍ କଲେକ୍ସନ ମାନେ, ଇ ସବୁ ଆପଣ ମାନେ ପାଇଯିବେ, ନୂଆ ନୂଆ ଷ୍ଟକ୍ ମାନେ ଆସିଛେ। ଦେଖୁନ୍, ଛଅ ଧଡ଼ି ବାଲା ହେ, ଦେଖି ପାରୁଛନ୍? ଆରେ ବାହ! ତାଜମହଲ। ତାଜମହଲ କଲେକ୍ସନ। ଆଜ୍ଞା, ଇତାର ଦାମ ଆମକୁ କ୍ଲିୟର କରିଦେବେ ତ। ଏଇଟା ହଉଛେ 6300। 6300 ଟଙ୍କା। କଲେକ୍ସନ ଦେଖୁନ୍, ତାଜମହଲ ଡିଜାଇନରେ କାମ ହେଇଛେ। କଲେକ୍ସନ ସବୁ ଆସବା, ବଢ଼ିଆ ବଢ଼ିଆ ଡିଜାଇନ। ଦେଖୁନ୍, ଏକ ସେ ବଢ଼କର ଏକ କଲେକ୍ସନ। ଆଚ୍ଛା, ଇତାର ପରେ ଆଜ୍ଞା କାଣା ପ୍ରେଜେଣ୍ଟ କରବେ? ଇତାର ପରେ ଆମେ ଦେଖମା କଟନ ଶାଢ଼ୀ। କଟନ ଶାଢ଼ୀ, ଠିକ୍ ଅଛେ। ସମ୍ବଲପୁରୀ କଟନ। ସମ୍ବଲପୁରୀ, ନାଇଁ? ଠିକ୍। ଏଇଟା ଡିଜାଇନର ଶାଢ଼ୀ ଅଛି। ଦେଖୁନ୍, ଡିଜାଇନର ଶାଢ଼ୀ ପଲେଇ ଆସଲା। କାମ ଦେଖୁନ୍ ଆପଣ ମାନେ, ବିଲକୁଲ ବି ନଜର ଇଆଡ଼େ ସିଆଡ଼େ ନାଇଁ କରବେ। ବ୍ଲାଉଜରେ ବି ୱାର୍କ। ବ୍ଲାଉଜ ପିସ୍‌ରେ ଫିର ଏନ୍ତା କାମ ରହୁଛେ। ହଁ। ବହୁତ ବଢ଼ିଆ। ଆର୍ ଦେଖୁନ୍। ଦେଖମା। ଏଟାର ଦାମ ହଉଛେ 9000 ଟଙ୍କା। 9000 ଟଙ୍କା। ଦେଖୁନ୍ କାମ କେନ୍ତା ହେଇଛେ, ଦେଖି ପାରୁଛନ୍? ଇ ସବୁ ଆପଣ ମାନେ ପାଇଯିବେ, ଜଲଦି ଜଲଦି ଭିଜିଟ କରୁନ୍, ଷ୍ଟକ୍ ଅଛେ। ଦେଖୁନ୍ ଇ କଲେକ୍ସନ। ଇଟା ତ ଆଜ୍ଞା, ଟିକେ କମ୍ ଦାମ ବାଲା ବୋଧେ। ଟିକେ କମ୍ ଦାମ। ଲେକିନ୍ କାମ ତ ଆଜ୍ଞା ମହଙ୍ଗା ଶାଢ଼ୀ ଲେଖେ ହେଇଛେ। ମହଙ୍ଗା ଶାଢ଼ୀ ଲେଖେ କାମ ହେଇଛେ। ଦେଖୁନ୍, ଆଉ ନୂଆ ନୂଆ କଲେକ୍ସନ, କମ୍ ଦାମରେ ଡିଜାଇନର ଶାଢ଼ୀ କଲେକ୍ସନ ମାନେ ଆପଣ ମାନେ ଦେଖି ପାରବେ, ଘିନି ପାରବେ। ଏଇଟା ଗୋଟେ ଦେଖମା। ସପ୍ତା ଡିଜାଇନରେ ଅଛେ। ସପ୍ତାରେ 5000 ଟଙ୍କା। 5000। ଦେଖୁନ୍ କଲେକ୍ସନ ଦେଖୁନ୍, ଆପଣ ମାନଙ୍କୁ କ୍ୱାଲିଟିରେ ଶାଢ଼ୀ ଦରକାର ଆଉ କମ୍ ଦାମରେ ଦରକାର, ତ ଆଏନ୍କେ ଲୁମିନଉନ୍ ଆର୍ ସିଧା ଛୁଟୁନ୍ ଆଜ୍ଞାକର ଘରକେ। ଦେଖଲେ? ତାରପରେ ଆମେ ଦେଖମା ଡିଜାଇନରରେ। ଡିଜାଇନରରେ? ହଁ। ୱାଓ। ଆଜ୍ଞା ଘରେ ଖାଲି ଡିଜାଇନର କଲେକ୍ସନ ବେଶୀ ଦେଖଉଛନ୍। ଦେଖୁନ୍, ତ ଏଟା ହଉଛେ 7500। ୱାଓ, 7500 ଟଙ୍କା। କଲେକ୍ସନ ଦେଖୁନ୍, ଟିକେ ଛୁଇଁକିରି ଦେଖାମା କେନ୍ତା ଲାଗୁଛେ। ଇଏ ବାଗୋ ହାତ ତାର ମନକେ ସଲ୍ଡି ପଲଉଛେ ଦେଖଲେ କଲେକ୍ସନ। ତାର ବାଦେ ଆଜ୍ଞା ଗୋଟେ ହିସାବ କିତାବ କରୁଛନ୍। ଆଜ୍ଞା, ଜହ ଦାମ ବତାବେ କେଁ? ଏଟା ଗୋଟେ ଅଛେ 10,000 ଟଙ୍କା। ଆଚ୍ଛା, ଆଚ୍ଛା, ଦେଖୁନ୍ କଲେକ୍ସନ, 10,000 ଆଜ୍ଞା, ରାଉଣ୍ଡ ଫିଗର। ହଁ, ଏଟା 10,000। 10,000 ଅଛେ। ଆର୍ ଏଥି ୱାର୍କ ରହୁଛେ ଭାଇ, ବ୍ଲାଉଜ ପିସ୍ ଥି? ଆଚ୍ଛା, ନର୍ମାଲ ରହୁଛେ। ହଁ। ଠିକ୍, ବାକି କାମ ଦେଖି ପାରୁଛନ୍, ବହୁତ ହେଭି ହେଇଛେ। ନେକ୍ସଟ ଦେଖୁନ୍। ଏଟା ଗୋଟେ ଦେଖମା। ହଁ। 7500। 7500। ଦେଖୁନ୍ କଲେକ୍ସନ, ଛଅ ଧଡ଼ିରେ ଆସୁଛେ, ପାଟ ଧଡ଼ିରେ ଆସୁଛେ, ମାଛ ଧଡ଼ିରେ ଆସୁଛେ। କାମ ଦେଖି ପାରୁଛନ୍, ମଇନା, ମଇନି, ମୟୂରୀ, ମୁରା ସବୁ ପୁରା ଏଥି ପୁରା ଛାଇ ହେଇଛନ୍। ତାର ପରେ ଦେଖମା। ଏଟା ଗୋଟେ ଦେଖମା। 7000 ଟଙ୍କା। 7000। କାମ ଦେଖୁନ୍ ଆପଣମାନେ, ପୁରା ବହା ହେଇଯିବେ। ଦେଖୁନ୍, ଦିମାଗ ଆର୍ କାମ ନାଇଁ କରେ, କଲେକ୍ସନ ଯେନ୍ କିସମେ ହେଇଛେ। ଦେଖୁନ୍, ଏକ ନମ୍ବର। ଆଜ୍ଞା, ଭଏରା ହେଇଗଲି, ଶୁନି ନାଇଁ ପାରଲି, ଆଉ ଥରେ। 7000, 7000। 7000 ଟଙ୍କା। କଲେକ୍ସନ ଯେନ୍ତା ଦେଖଉଛନ୍, କାନ ତାର ମନକେ ଚୁଟି ହେଇଯାଉଛେ। ଏଟା ଗୋଟେ ଦେଖମା, ମୟୂର ଡିଜାଇନ। ଦେଖୁନ୍, ମୟୂରୀ କଲେକ୍ସନ। ଇ ଶାଢ଼ୀ ପିନ୍ଧିଛନ୍ ତ ପୁରା ଡିଟୋ, ପୁରା ଆପଣ ବି ନିଜେ ଗୁଟେ ମୟୂରୀ ଲେଖେ ଲାଗବେ। 7500। 7500 ଟଙ୍କା। କଲେକ୍ସନ ଦେଖି ପାରୁଛନ୍, ଏଟ୍ ତରିକା। ଜଲଦି ଜଲଦି ଛୁଟୁନ୍ ଆପଣମାନେ ଆଜ୍ଞାକର ଘରକେ। ଦେଖୁନ୍ କଲେକ୍ସନ, ଇଟା ଗୁଟେ ବଢ଼ିଆ ଲାଗୁଛେ। ଦେଖମା, 7300। 7300 ଟଙ୍କା। କଲେକ୍ସନ ଦେଖୁନ୍, ଆଜିର କଲେକ୍ସନ ଯେନ୍ କିସମେ ହେଇଛେ, ଯିଏ ବି ବାହାନିବେ ତାଙ୍କୁ 500 ଟଙ୍କା ଫାଇନ ପଡ଼ବା। ଏଟା ବି ଅଛେ 7300। 7300। ଦେଖୁନ୍ କଲେକ୍ସନ, 7300 ଟଙ୍କାରେ ଆପଣମାନେ ଆଜ୍ଞାକର ହାତୁ ଡାଇରେକ୍ଟ ପାଇଯିବେ, ହାତେ ହାତେ ପାଇଯିବେ। ନେକ୍ସଟ ଦେଖୁନ୍, ଇଟା ଗୁଟେ ବଢ଼ିଆ ଡିଜାଇନ ହେଇଛେ। ଆଜ୍ଞା ଘରେ ହିସାବ କିତାବ କରୁଛନ୍, ପୁରା ଫାଇନାଲ ଡିସକାଉଣ୍ଟ ହେଇକିରି କେତେ ପଡ଼ବା ସେ ଜିନିଷଟା ଆପଣମାନେ କ୍ଲିୟର ହେଇଯିବେ। ଆଚ୍ଛା, ତ ପହଲା କାମ ଦେଖୁନ୍ ଆପଣମାନେ। ଏଟା ଗୁଟେ ଅଛେ 10,500। 10,500 ଟଙ୍କା। କଲେକ୍ସନ ଦେଖି ପାରୁଛନ୍, ବାନ୍ଧ ମଧ୍ୟେ ମିଲନ ସପ୍ଟା ରହୁଛେ, ଆଉ ଦିହି ସାରା ଦେଖୁନ୍ ମିଲନ ସପ୍ଟା ରହୁଛେ। ଦେଖି ପାରଲେ, 10,500 ଟଙ୍କା। ଦେଖୁନ୍। ଏଟା ଗୁଟେ ଦେଖମା। ଏଟା ଡିଜାଇନର ବ୍ଲାଉଜ ପିସ୍ ରେ ଅଛେ। ଡିଜାଇନର ବ୍ଲାଉଜ ପିସ୍ ୱାର୍କ ସମ୍ବଲପୁରୀ ଶାଢ଼ୀ। 10,000 ଟଙ୍କା। 10,000 ଟଙ୍କା। ବ୍ଲାଉଜ ରେ ବି ୱାର୍କ। ଦେଖୁନ୍, ବ୍ଲାଉଜ ପିସ୍ ରେ କେନ୍ତା ୱାର୍କ ହେଇଛେ, ଦେଖି ପାରୁଛନ୍। ତ ବେପାରୀ ଆଜ୍ଞାକର ନଜର ପଡ଼ଲେ ସବୁ ଛୁ ମନ୍ତର ଗାୟବ ହେଇଯିବା। ଆପଣମାନେ ଜଲଦି ଜଲଦି ପହଞ୍ଚୁନ୍, ପାଇଯିବେ। ଏଟା ଗୁଟେ ଦେଖମା। 7200। ୱାଓ, କଲେକ୍ସନ ଦେଖୁନ୍, 7200 ଟଙ୍କାରେ ଆପଣମାନେ ପାଇଯିବେ। ଦେଖୁନ୍, ଆର୍ ଗୁଟେ ଡିଜାଇନର କଲେକ୍ସନ ଦେଖୁନ୍, ପୁରା ଫାଇନାଲ କେତେ ରଖୁଛନ୍? 10,000, 10,000। 10,000 ଟଙ୍କା। ଦେଖୁନ୍, 10,000 ରେଞ୍ଜ ଅଛେ। ତାରପରେ କମ୍ ରେଞ୍ଜ ର କିଛି କିଛି ଦେଖାମା। ଠିକ୍। ଯେନ୍ଟା ଆମର ଇଟା ଇ ଶାଢ଼ୀ ଆସି। ଇଟା କମ୍ ଦାମ ବାଲା। କମ୍ ଦାମ ର ଗଙ୍ଗା ଯମୁନା। ଗଙ୍ଗା ଯମୁନା, ବାପ ରେ ବାପ। 1700 ଟଙ୍କା। 1700 ଟଙ୍କାରେ ମାର୍କେଟରେ ନୂଆ କଲେକ୍ସନ ଆସଲା। ଗଙ୍ଗା ଯମୁନା ସମ୍ବଲପୁରୀ ଶାଢ଼ୀ, ଓନ୍ଲି ଅନ୍ 1700 ଟଙ୍କା। ଭେରାଇଟି ଦେଖୁନ୍, ଆରେ ୱାହ, ଦେଖୁନ୍, ଇ ଡିଜାଇନ ଦେଖୁନ୍। ଏଟା ଚେକ୍ ବାଲା ଗୁଟେ ଅଛେ, ଏଟା ପ୍ଲେନ୍ ଟା ଅଛେ। ଏଟା ପ୍ଲେନ୍ ଟା। 1700 ଟଙ୍କା। ଏଟା 1700। 1700। ଦେଖୁନ୍, ଗଙ୍ଗା ଯମୁନା ସମ୍ବଲପୁରୀ ଶାଢ଼ୀ ମାର୍କେଟରେ ନୂଆ ଆସଲା। ଆର୍ ଆପଣମାନଙ୍କୁ ସମ୍ବଲପୁରରେ କେନ୍ସି ଠାନେ ନାଇଁ ମିଲେ, ମିଲବା ତ ମିଲବା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଷ୍ଟୋରରେ ହିଁ ମିଲବା। ନେକ୍ସଟ କଲେକ୍ସନ ଦେଖୁନ୍, ଇଥି କେନ୍ତା ଡିଜାଇନ ହେଇଛେ ଆପଣମାନେ ଇହାଦେ ଦେଖି ପାରବେ। ବଢ଼ିଆ ଡିଜାଇନ ହେଇଛେ। ବାପରେ, ଡିଜାଇନ ଦେଖୁନ୍ ପୁରା ନୂଆ ଏ, ମୁଇଁ ଆପଣଙ୍କୁ ପାଖୁ ଦେଖଉଛେଁ। ଦେଖୁନ୍। ଦାମ ହଉଛେ 7800। 7800 ଟଙ୍କା। ତ ଦେଖୁନ୍, ଆଜିର ଭିଡିଓର ଲାଷ୍ଟ କଲେକ୍ସନ, ବହୁତ ଖାସ୍ କଲେକ୍ସନ ହେ। ଲାଷ୍ଟ ପଟିଆ ଆପଣମାନଙ୍କୁ ଇଟା ଦେଖବାକେ ମିଲୁଛେ, 10,000 ଟଙ୍କା। ତ ଆଜ୍ଞା, ଭିଡିଓ କେ ନେ କଟ୍ କରମା। ତ ଆଜ୍ଞା, ମୁଇଁ ଚାହୁଁଛେ, ଏତ୍କିରେ ଡିମାଣ୍ଡ ହଉଛେ ଆପଣଙ୍କର ଭିଡିଓରେ, ମାନେ ଆଉ କାଣା କାଣା ଅଛେ, ଟିକେ ଆମକୁ ଟିକେ କିନ୍ଦ୍ରେକି ଟିକେ ଦେଖେଇଦେବେ? ଦେଖେଇଦେମା, ହଁ। ଆଚ୍ଛା, ତ ଆସୁନ୍ ଆମେ ଇ ରୁମରେ ଆମର ମିକ୍ସ ପାଟ, ପିଓର ପାଟ, ହାଫ ଟିସୁ, ଆଜ୍ଞା। ଫୁଲ ଟିସୁ, ଆଜ୍ଞା। କଟନ ପାଟ, ଟିସୁ କଟନ, ସବୁ ଭେରାଇଟି ଏଥିରେ ମିଲବା। ପଞ୍ଚମପଲ୍ଲୀ, ଇନୁ ଯୋଡ଼, ପାଟ ଯୋଡ଼, ସବୁ ଭେରାଇଟି ଇ ରୁମରେ ଆମର ଇ ସେକ୍ସନରେ, ପାଟ ସେକ୍ସନରେ। ଚଲୋ, ଠିକ୍ ହେ। ତ ଆପଣମାନେ ସବୁ କିଛି ଇନଫରମେସନ ପାଇଲେ, ଆଜ୍ଞା କନେ କାଣା କାଣା ଅଛେ, କାଣା କାଣା ନାଇଁ, ତ ଆପଣମାନେ ଜଲଦି ଜଲଦି ଯୋଗାଯୋଗ କରୁନ୍। ତ ଆଜ୍ଞା, ଆଉ କାଣା ମେସେଜ ଦେବାକେ ଚାହୁଁଛନ୍? ମେସେଜ ବେଲେ ଇଟା କି ଆପଣ ଯେନ୍ ଟାଇପର ଭେରାଇଟି କହୁଛନ୍, ଆମର ଭିଡିଓ ମାନକେ କମେଣ୍ଟ କରୁନ୍, ସେ ଟାଇପର ଆମେ ଡିଜାଇନ ଶାଢ଼ୀ ସବୁ ଆନମା। ଆଉ ରହିଲା କିଛି ବି ସୁବିଧା ଅସୁବିଧା ହେଲେ ଆମର୍ ନମ୍ବର ଅଛେ 8908287688, ଏଥିରେ କଲ୍ କରୁନ୍। କିଛି ମତାମତ ଦେବେ ବେଲେ ବି ଏଥିରେ ଆପଣ ସଜେସନ ଦେଇପାରବେ। ଆଉ ଯେନ୍ଟା ବି ହେବା, ଭୁଲ ଚୁକ୍ ତ ସମସ୍ତଙ୍କନୁ, ଆମେ ଯେହେତୁ ମନୁଷ, ଯେନ୍ଟା ବି ଆମର ଭୁଲ ଦେବା, ସେଟା ଆମେ ଚେଷ୍ଟା କର୍ମା ସୁଧରାବାର ଲାଗି। ବାକି ମୋର ଆଡୁ କିଛି ଭୁଲ ନାଇଁ ହେବାର ତ? ବହୁତ ବଢିଆ ଅଛେ। ଆଚ୍ଛା। ଆଉ କିଛି ବି ହେବା, ଆମକୁ ଡାଇରେକ୍ଟ ଯୋଗାଯୋଗ କରବେ। ହଁ, ଆମର ଲୋକେସନଟା ହଉଛେ ସମ୍ବଲପୁରର ସେଣ୍ଟ ଜନ୍ ସ୍କୁଲର ସାମ୍ନା ଗଲିରେ ଅଛେ। ଆଚ୍ଛା। ତ ଭିଡିଓ କେନେ ୱେଟ କରୁଛେଁ। ହଁ। ଠିକ୍, ତ ଏକା ସାଙ୍ଗେ ଭିଡିଓକେ ଏଣ୍ଡ କର୍ମା। ଏକ, ଦୁଇ, ତିନ୍। ଜୁହାର।